Hello guys, this is your Graduate Auto Wala and you are watching Graduate Auto Wala channel. I hope you all are well by the grace of God and you can look at me. I am also fit and fine. ଇଟା ମୁଇଁ ଆକ୍ଚୁଆଲି ଆଇଛେ ଫ୍ରେଣ୍ଡ ଗଭର୍ନମେଣ୍ଟ ମେଡିକାଲ, ଭବାନୀପାଟଣାର ଗଭର୍ନମେଣ୍ଟ ମେଡିକାଲ। ଆଉ ଭାଇ ଜଣେ ମତେ କଲ୍ କଲେ ଭଡ଼ା ଗୁଟେ ଯିବା ଲାଗି। ସକାଲୁ ବାହାରିଥିଲି, ଆଉ ବଇନି ତ କଲି ନା, 150 ଗୁଟେ ବଇନି କରିଛେଁ। ଆଉ ଇଟା ଗୁଟେ ମତେ ଭଡ଼ା ଫୋନ୍ କଲେ, ତ ମୁଇଁ ଭାବଲି କି ଆପଣମାନକେ ଚାଲ ଦେଖେଇଦେମା ବୋଲିକରି। ଇଆଡ଼େ ମୋର୍ ଗାଡ଼ି ରଖିଛେଁ, ଆପଣମାନେ ତ ମୋର୍ ଗାଡ଼ି ଦେଖିଛନ୍। ଆଉ ମୁଇଁ ଇଟା ସେ ବଡିଗଛ ସାଇଡ଼୍ରେ ଅଛେ ଫ୍ରେଣ୍ଡସ୍। ଭାରି ମୁଁ ଏବେ ସେମାନେ ମତେ ଫୋନ୍ କଲେ, ମେଡିସିନ୍ କି କାଣା ସେମାନେ କିଣୁଛନ୍, ସେମାନେ କିଣି ସାରିଲା ପରେ ରେଡ଼ି ହେବେ। ରେଡ଼ି ହେଲା ପରେ ନେଇକେ ମୁଇଁ ଏବେ ଯିବି, ଗାଇଗାଁ ଭିତରେ କେନ୍ ଗାଁ ଗୁଟେ କହୁଛନ୍, ତ ମୁଇଁ ସେମାନକେ ସେନେକେ ନେଇକରି ଛାଡ଼ବି। ସୋ ଗାଇଜ୍, ଆପଣମାନେ ଜାଣିଛନ୍ କି ହୋମଗାର୍ଡ଼ର ରିଜଲ୍ଟ ତ ନାଇଁ ବାହାରିବା ତା, ମେରିଟ୍ ଲିଷ୍ଟ ନାଇଁ ଆସବା ତା। ଆଜି ବି ମୁଇଁ ବୁଝାବୁଝି କଲି, ତ ବହୁତ ଜଲ୍ଦି ବାହାରିବାକେ ଯାଉଛେ। ତ ଫ୍ରେଣ୍ଡସ୍, ମୁଇଁ ଭାବଲି କି ସବୁବେଲେ ସିରିୟସ୍ ମ୍ୟାଟର୍ରେ ନାଇଁ ରହିବା କଥା, ଆପଣମାନକେ ଟିକେ ଖୁସି ଦେବା ଲାଗି, ମୋର୍ ଲାଇଫ୍ ବିଷୟରେ ଆଉ ଟିକେ ଆପଣମାନକେ ଜାନକାରୀ ଦେବା ଲାଗି ଆଜି ମୁଇଁ ମାନେ ଜର୍ଣ୍ଣି ଆବାଉଟ୍ରେ ମୁଇଁ ଭିଡ଼ିଓ ବନେଇବାକେ ଯାଉଛେଁ। ସୋ ଫ୍ରେଣ୍ଡସ୍, ଆପଣମାନଙ୍କର ଭଲ ପାଇବା, ଆପଣମାନଙ୍କର ପ୍ୟାର, ସପୋର୍ଟ ଗ୍ରାଜୁଏଟ୍ ଅଟୋ ବାଲା ଚ୍ୟାନେଲ୍ରେ ସବୁବେଲେ ଥାଉ। ଆଉ ଯେନ୍ତା ଭଲ ପାଇବା ଦଉଛନ୍, ତାରନୁ ଆଉ 10 ଗୁଣା, 20 ଗୁଣା ଏନ୍ତା ଭଲ ପାଇବା ଦିଅନ୍। ତ ସୋ ଫ୍ରେଣ୍ଡସ୍, ଦେଖନ୍ କି ମୁଇଁ ଇଟା ଗଭର୍ନମେଣ୍ଟ ମେଡିକାଲରେ ଅଛେଁ, ଆପଣମାନକେ ମୁଇଁ ଟିକେ ମେଡିକାଲର ଇ ପାଖେ ପାଖେ ଟିକେ ଆପଣମାନକେ ଦେଖେଇ ଦଉଛେଁ। ଆଉ ଫାଇନାଲି ମୁଇଁ ଗଲା ବେଲେ ଆପଣମାନକେ ଦେଖାବି। ଆଜି ପୁରା ଭିଡ଼ିଓ ଲାଷ୍ଟ ତକ୍ ବନି ରହନ୍, ମୁଇଁ ଯାଇକରି ସେନେ ଛାଡ଼ବି, ଛାଡ଼ଲା ତକ୍ ମୁଇଁ ଆପଣମାନକେ ପୁରା ଡିଟେଲ୍ସ ଦେବି, ହେଲା। ତ ଫ୍ରେଣ୍ଡସ୍, ଚାଲନ୍ ଟିକେ ଆଗକେ ଯିମା, ମେଡିକାଲର ମୁଇଁ ଟିକେ ଓଭରଲୁକ୍ ଆପଣମାନକେ ଦେଇଦେବି। ସୋ ଗାଇଜ୍, ଆପଣମାନକୁ ଦେଖାଲି ବୁଲି ବୁଲି କି ମାନେ, ପୁରା ତ ଦେଖେଇ ନାଇଁ ପାରେ, ଯେହେତୁ ଇମାନେ ମତେ କଲ୍ ନାଇଁ କରବା ତା, ତ ଟିକେ ଟାଇମ୍ ମତେ ମିଲଲା ତ ଆପଣମାନକେ ଦେଖେଇଦେଲି। ଆଉ ମୁଇଁ ପୁରା ଏବେ ଫୁଲ୍ ଜର୍ଣ୍ଣି ଆପଣମାନକେ ଦେଖାବି। ସେମାନେ ତ ନାଇଁ ଆସବାର୍ ତା, ସେମାନେ ତ ନାଇଁ ଆସବାର୍ ତା, ସେମାନେ ଆସଲା ପରେ ନେଇକେ ମୁଇଁ ସେମାନକେ ନେଇକରି ଯିବି। ଗାଇଗାଁ ପାଖର ଗୁଟେ ଗାଁ ବୋଲି କରି କହୁଛନ୍, ଏକ୍ଜାକ୍ଟଲି ଲୋକେସନ୍ ମତେ କିଛି ନାଇଁ ଦେବାର୍ ତା। ଆଉ କେତେ କିଲୋମିଟର ହେବା କାଣା, ଆଉ ମୁଇଁ କେତେ ପଇସା ନେସି, ଆପଣମାନକେ ପୁରା ଡିଟେଲ୍ସ ଦେଖାବି। ସୋ ଭିଡ଼ିଓରେ ପୁରା ଲାଷ୍ଟ ତକ୍ ବନି ରହନ୍, ଆଉ ଆଗକେ ଇଣ୍ଟରେଷ୍ଟିଂ ହେବା ଲାଗି ଯାଉଛେ। ଗାଇଜ୍, ଇଟା ଥିଲା ମୋର୍ ଲାଇଫ୍। ଆଉ ଦେଖନ୍, ମାନେ ଆମେ ଏଜ୍ ଏ ଅଟୋ ଡ୍ରାଇଭର ଆପଣମାନକେ କହୁଛେ, ଫାଇନାଲି ଦେଖନ୍ ଗାଇଜ୍, ଫାଇନାଲି ମୁଇଁ ପହଞ୍ଚି ଯାଇଛେ ମୋର୍ ଅଟୋ ପାଖକେ। ଦେଖନ୍, ଫାଇନାଲି ମୁଇଁ ପହଞ୍ଚି ଯାଇଛେ। ଆପଣମାନକେ, ମାନେ ଟିକେ ଟାଇମ୍ ମିଲଲା, ହେଥିର୍ ଲାଗି ମାନେ କିଛି ଆପଣମାନକେ ଦେଖାଇବାକେ ଚାହିଁଲି। ଆଉ ହଁ, ଯଦି ଆପଣମାନେ କମେଣ୍ଟ କରବେ କେନ୍ ଆବାଉଟ୍ରେ ଦେଖବାକେ ଚାହିଁବେ, ଯଦି ମେଡିକାଲର କେନ୍ଟା ଆପଣମାନେ ଯଦି ନାଇଁ ଜାନବା, ଦେଖବାକେ ଚାହିଁବେ, ତ ଗ୍ୟାରେଣ୍ଟି ଆପଣମାନେ ଯଦି କମେଣ୍ଟ କରବେ ତ ମୁଇଁ ଗ୍ୟାରେଣ୍ଟି ଭିଡ଼ିଓ ସେ ଆବାଉଟ୍ରେ ବନେଇବି। ଆପଣମାନଙ୍କର ଇଚ୍ଛା ଅନୁସାରେ ମୁଇଁ ଭିଡ଼ିଓ ବନାବି। ଆଉ ଫାଇନାଲି ମୁଇଁ ମୋର୍ ଅଟୋ ପାଖକେ ପହଞ୍ଚି ଯାଇଛେ ଫ୍ରେଣ୍ଡସ୍। ଆଉ ସେମାନେ ମତେ କଲ୍ ନାଇଁ କରବା ତା, କଲ୍ କଲା ପରେ ମୁଇଁ ଆପଣମାନକେ ପୁରା ଡିଟେଲ୍ସ ଦେଖାବି ଆଉ ସେମାନକେ ପିକଅପ୍ କରି କରି ନେଇକରି ତାଙ୍କର ଡେଷ୍ଟିନେସନରେ ଛାଡ଼ବି। ତ ଇଟା ଥିଲା ମୋର୍ ଲାଇଫ୍, ଏନ୍ତା ମୋର୍ ଜିନ୍ଦଗି ଚାଲସି ଫ୍ରେଣ୍ଡସ୍। ଗୋଟେ ଜିନିଷ୍ କହୁଛେଁ, ଆପଣମାନେ ତ ଜାନିଛନ୍ ମୁଇଁ ଅଟୋ ଚଲାସି, ଏନ୍ତା ଅଟୋ ଚଲେଇ କରି ଆମର୍ ଗୁଜାରା ହଉଛେ। ଆଉ ଏବେ ତ ହୋମଗାର୍ଡ଼ର ଚାଲିଛେ ପ୍ରୋସେସିଂ, ଆଉ ରିଜଲ୍ଟ ତ ମେରିଟ୍ ଲିଷ୍ଟ ନାଇଁ ବାହାରିବା ତା। ଜବ୍ ଜୁବା ଗୁଟେ ହେଲେ ଭଲ୍ ହେଇଯାତା ବୋଲିକରି ଆମେ ଭାବୁଛୁଁ, ଆପଣମାନେ ବି ଭାବୁଥିବେ। ଆଉ ଯେନ୍ଟା 100ଟା ପୋଷ୍ଟ ଅଛେ, ସେ 100ଟା ପୋଷ୍ଟ ଭିତରୁ, ମାନେ ଭଲ୍ ଭଲ୍ କ୍ୟାଣ୍ଡିଡେଟ୍ ପାଉନ୍, ଆମକେ ବି ଖୁସି ଲାଗ୍ବା। ଆଉ ଆମର୍ ଏବାଉଟ୍ରେ ଯଦି କହେମା ତ ଚାକିରି ମିଲବା କି ନାଇଁ ଯେ ମାନେ କହି ନାଇଁ ହୁଏ। ଆପଣମାନକେ ମୁଇଁ ଫାଷ୍ଟରୁ କହୁଛେଁ କି ଦେଖନ୍, 2000ଟା ପିଲା ଭାଇବାରେ, ମାନେ ଭାଇବା ତକ୍ 2000ଟା ପିଲା ସିଲେକ୍ଟେଡ୍ ହେଇଥିଲେ। ଆଉ 2000 ଭିତରୁ 1900 ପିଲାକେ ତ ଫ୍ରେଣ୍ଡସ୍ କମ୍ପଲସରି କାଟବାକେ ପଡ଼ବା, କାଏଁ ଯେ କି ଅଲ୍ ଓଭର୍ ଆମର କଳାହାଣ୍ଡିରେ ଓନ୍ଲି ମାନେ 100ଟା ସିଟ୍ ଅଛେ, 100ଟା ପୋଷ୍ଟ ଅଛେ। 100ଟା ପୋଷ୍ଟ ଅଛେ ଯେହେତୁ, ତ ମାନେ 1900, ମାନେ 1900 ପିଲାକେ ତ ସେମାନେ କାଟବେ ଏକା। 1900ଟା ପିଲା କଟଲା ପରେ ଯେନ୍ 100ଟା ବ୍ୟକ୍ତି, 100ଟା ମାନେ ଯୁବକ ଯେନ୍ ସିଲେକ୍ସନ୍ ହେବା, ସେମାନେ ହୁଏତ ଲକି ପର୍ସନ୍, ଲକି ହେଇଥିବେ। ଆଉ ଗୁଟେ ଜିନିଷ କହିବି, ମାନେ ଗଭର୍ନମେଣ୍ଟର ମାନେ ଧନ ଖାଇବାର ଲାଗି ଯଦି କପାଲେ ଲେଖା ଅଛେ, ତ ଅବଭିୟସଲି ହେଟା ହେବା ଏ। ଆଉ ଖରାପ ଭାବବାର୍ ନାଇଁ ନା, ଯଦି ଆମରଟା ନାଇଁ ହେଲା ବୋଲେ ବି ଖରାପ ଭାବବାର୍ ନାଇଁ ନା। କିନ୍ତୁ ଫ୍ରେଣ୍ଡସ୍, ମୁଇଁ ଯେନ୍ ଭିଉଅର୍ସ ମାନେ ନୂଆ କରି ଦେଖୁଛନ୍ କି ଆଗରୁ ଯେନ୍ ମାନେ ବି ମୋର୍ ଭିଉଅର୍ସ ମାନେ ଅଛନ୍, ସେମାନକେ କହିବି କି ପ୍ରୟାସଟା ଜାରି ରଖୁନ୍, ପ୍ରୟାସ କରନ୍, ଆପଣମାନେ ଚେଷ୍ଟା କରନ୍, ଡେଫିନେଟଲି ଗୁଟେ ଦିନ ଆଏବା ଆପଣମାନେ ସକ୍ସେସ୍ ହେବେ। ତ ଯାହା ବି ହଉ, ଆପଣମାନେ ଯେନ୍ ଚେଷ୍ଟା କରୁଛନ୍, ଚେଷ୍ଟାଟା ଜାରି କରନ୍, ଆଉ କେବେ ବି ଡିମୋଟିଭ୍ ନାଇଁ ହେବେ। ଲାଇଫ୍ରେ ଏନ୍ତା ବହୁତ ଇନସିଡେଣ୍ଟ ଆଇସି, ଲାଇଫ୍ରେ ବହୁତ ଷ୍ଟ୍ରଗଲ୍ ଆଇସି, କିନ୍ତୁ ଷ୍ଟ୍ରଗଲ୍କେ ଆମେ ସର୍ଟ ଆଉଟ୍ କରବାକେ ପଡ଼ବା, ଆଗକେ ବଢ଼ବାକେ ପଡ଼ବା। ଫ୍ରେଣ୍ଡସ୍, ଯାହା ବି ହଉ, ଆମକେ ହୋମଗାର୍ଡ଼ର ଚାକିରି ହଉ କି ନାଇଁ ହଉ, ଯଦି ହୋମଗାର୍ଡ଼ ନାଇଁ ପାଇବେ, ତ ଆପଣମାନେ ଏବେ ଓଡ଼ିଶା ପୋଲିସ ଆଗକେ ବାହାରିବା ଲାଗି ଯାଉଛେ, ସେନ ଟ୍ରାଏ କରବେ, ଆଉ ସେନ ପାଇବେ, ଆପଣଙ୍କର ଲାଇଫ୍ ପୁରା ସେଟେଲ୍ ହେଇଯିବା। ଆଉ ଲାଇଫ୍ରେ କେବେ ବି ଭାଙ୍ଗି ନାଇଁ ପଡ଼ବେ। ମୋର୍ ଲାଇଫ୍ ତ ଆପଣମାନକେ ଦେଖଉଛେଁ। ଗାଇସ୍, ଷ୍ଟ୍ରଗଲ୍ ତ ଲାଇଫ୍ରେ ସବକର୍ ଜିନ୍ଦଗିରେ ଷ୍ଟ୍ରଗଲ୍ ଅଛେ, ଆର୍ ମୋର୍ ଜିନ୍ଦଗିରେ ବି ଷ୍ଟ୍ରଗଲ୍ ଅଛେ, ଆପଣମାନେ ତ ଜାନିଛନ୍। ମାନେ ପଢ଼ା ଲିଖା କରି କରି ବି ମୁଇଁ ଅଟୋ ଚଲେଇବାକେ ପଡ଼ୁଛେ, ଇଟା ମୋର୍ ଲାଇଫ୍ ଏ। ତ ଫ୍ରେଣ୍ଡସ୍, ବର୍ତ୍ତମାନ କଲ୍ କଲେ, ଭାଇ ମତେ କଲ୍ କଲେ, ଏବେ ମୁଇଁ ଯାଉଛେଁ ସେମାନଙ୍କର ପାଖକେ, ଆଉ ସେମାନକେ ପିକଅପ୍ କରବି, ଆଉ ସେମାନେ ଯେନ୍ନେକେ କହେବେ ହେନେ ଛାଡ଼ିଦେବି। ଆଉ ଭିଡ଼ିଓରେ ଲାଷ୍ଟ ତକ୍ ବନି ରହନ୍, ଆପଣମାନଙ୍କର ଭଲ ପାଇବା, ସପୋର୍ଟ, ପ୍ୟାର ଗ୍ରାଜୁଏଟ୍ ଅଟୋ ବାଲା ଚ୍ୟାନେଲ୍ରେ ସବୁବେଲେ ଥାଉ। ତ ଚାଲନ୍ ଫ୍ରେଣ୍ଡସ୍, ଯିମା। ଗାଇସ୍, ଦେଖିପାରୁଥିବେ, ମୁଇଁ ଅଲରେଡ଼ି ପହଞ୍ଚି ଯାଇଛେ କନାବିରା। ଇଟା ହଉଛେ କନାବିରା, ଦେଖୁନ୍ ଫ୍ରେଣ୍ଡସ୍। ଇଆଡ଼ୁ ଆସଲି ମୁଇଁ, ଭବାନୀପାଟଣାରୁ ଇଆଡ଼ୁ ଆସଲି। ଏବେ ମତେ ଇନୁ ଯିବାକେ ପଡ଼ବା 24 କିଲୋମିଟର। ଆଉ କନାବିରା ଗାଁ ଅଛେ ଇଟା ଭବାନୀପାଟଣାରୁ 24 କିଲୋମିଟର୍ସରେ ଅଛେ କନାବିରା ଗାଁ। ଦେଖୁନ୍, ଅଲରେଡ଼ି ମୁଇଁ ପହଞ୍ଚି ଯାଇଛେ। ବାକି ଆଉ ଗୁଟେ ଜିନିଷ ଫ୍ରେଣ୍ଡସ୍, କି ଯେନ୍ତା ମୁଇଁ ପହଞ୍ଚିଲି ହେନ୍ତା ଇଆଡ଼େ ଦେଖୁନ୍, ବଡ଼ମା ମନକେ ଆନିକରି ଆସିଥିଲି ମୁଇଁ, ଆର୍ ମୋର୍ ଲାଗି ଇଟା କରଲା କୁର୍ଲି ସବୁ ତୁଲି ଦଉଛନ୍ ଇମାନେ, ଆଉ ନେବା ଲାଗି କହୁଛନ୍। ତ ଯେହେତୁ ସେମାନେ ତୁଲି ଦଉଛନ୍, ତ ମୁଇଁ ନେଇକରି ଯିବାକେ ପଡ଼ବା। ଆଉ ଫ୍ରେଣ୍ଡସ୍, ଗାଁ ମାନକେ ଇଟା ଏକା ହେସି, ସେମାନେ ବହୁତ ମାନେ ଇଟା ବହୁତ ସରଲ ସିମ୍ପଲ୍ ଜିନ୍ଦଗି ମାନେ ଜୀବନ ଯାପନ କରସନ୍, ଆଉ ଯାହାକେ ବିଶ୍ୱାସ କରସନ୍ ତ ପୁରା ଜାନ୍ ବି ଦେଇଦେସନ୍। ଆଉ ଆପଣମାନେ ଦେଖିପାରୁଥିବେ, ସେଆଡ଼େ କରଲା କୁର୍ଲି ତୁଲା ତୁଲି ଚାଲିଛେ। ଇଟା କାର୍ ଲାଗି ନାଇଁ ସେ, ଇଟା ମୋର୍ ଲାଗି। ତ ଫାଇନାଲି ମୁଇଁ ବାଇ ଦ we ପହଞ୍ଚି ଯାଇଛେ କେରକୁଡ଼ା। ଦେଖୁନ୍, ଇଆଡ଼େ ବି ରାସ୍ତା ଅଛେ। ବବା, ଇଟା କେନ୍ ଆଡ଼େ ଯିବା ରାସ୍ତା? ହଁ, ଇ ସିଧା ଯଦି ଗଲେ ଉଲିକୁପା ଯିବା, ବାକି ରାସ୍ତା ଏବେ କାମ ଚାଲିଛେ, ତ ରାସ୍ତା ନାଇଁ ଯାଇ ହୁଏ। ଆଉ ମୁଇଁ ଇଆଡ଼େ ଯିବି ଏବେ ବର୍ତ୍ତମାନ। ଇଆଡ଼େ ମୁଇଁ ଆର୍ ଥରେ ଆରମ୍ଭ କରବି। ଗାଡ଼ିକେ ବି ଟିକେ ରେଷ୍ଟ ଦେଲି, ଯେହେତୁ 24 କିଲୋମିଟର୍ସ ପୁରା ମାନେ କଣ୍ଟିନ୍ୟୁ ଚଲେଇଦେଲି, ତ ଗାଡ଼ିକେ ଟିକେ ରେଷ୍ଟ ଦଉଛେ, ଇଞ୍ଜିନ୍ ବି ଟିକେ ଥଣ୍ଡା ହେବା। ଆଉ ମୋର୍ ଲାଗି ତ ଦେଖୁନ୍, ଇନର୍ ଗାଁର ଦୃଶ୍ୟ ଦେଖୁନ୍, ବହୁତ ଏନ୍ଜୟ କରିପାରବେ ଆପଣମାନେ। ତ ଯେନ୍ମାନେ ସିଟିରେ ରହୁଛନ୍, ତ ମୁଇଁ ଗୁଟେ ଜିନିଷ୍ ସଜେଷ୍ଟ କରବି କି ଗାଁକେ କେବେ ବି ବୁଲିଯନ୍। ଗାଁକେ ଗଲେ ଗାଁର ପରିବେଶ ଗୁଟେ ଅଲଗା, ଆର୍ ଗାଁର ଲୋକମାନେ ଗୁଟେ ଅଲଗା, ମାନେ ବହୁତ ବିଶ୍ୱାସୀ, ସେମାନେ ନିଜର ଜୀବନ ତକ୍ ବି ଦେବାର୍ ଲାଗି ରେଡ଼ି ଥିସନ୍ ଫ୍ରେଣ୍ଡସ୍। ତ ଗାଇସ୍, ପୁରା ଅଲରେଡ଼ି କରଲା କୁର୍ଲି ମକେ ଧରେଇ ଦେଇଛନ୍। ମୁଇଁ ଏବେ ବର୍ତ୍ତମାନ ଆର୍ ଥରେ ବାହାରିବି ଇନୁ, ଭବାନୀପାଟଣା ଆର୍ ଥରେ ବାହାରିବି। ତ ବଡ଼ମା, ଯାଉଛେଁ। ହଁ, ହଁ। ଟାଟା। ହଁ, ଟାଟା। ତ ଗାଇସ୍, ବହୁତ ବଢ଼ିଆ ଦେଖୁନ୍, ଆସଲି ମୁଇଁ, ସବୁ ଜିନିଷ୍ ମକେ ମିଲଲା। ଆଉ କରଲା କରଲି ମୁଇଁ ଇଟା ଭିତରେ ବାନ୍ଧା ବୁନ୍ଧି ଟିକେ କରସି। ବହୁତ ବଢ଼ିଆ ଲାଗଲା, ମାନେ ଇନେକେ ଆସିକରି ବହୁତ ଖୁସି ଲାଗୁଛେ। ସୋ ଫ୍ରେଣ୍ଡସ୍, ଇଟା ଥିଲା ଆଜି ଭବାନୀପାଟଣା ହସ୍ପିଟାଲରୁ କନାବିରା ଜର୍ଣ୍ଣି, ଯେନ୍ଟା କି 24 kilometers away from Bhawanipatna hospital. ଆଉ ମୁଇଁ ଅଲରେଡ଼ି ମୁଇଁ ପହଞ୍ଚି ଯାଇଛେଁ କନାବିରାକେ। ଆଉ ଫ୍ରେଣ୍ଡସ୍, ଇଟା ଥିଲା ଆଜିର ବ୍ଲଗ୍, ଯେନ୍ଟା କି ଆପଣମାନକେ ବହୁତ ଭଲ୍ ଲାଗଲା। I Hope କି ଆପଣମାନକେ ବହୁତ ଭଲ୍ ଲାଗଲା। ଆଉ ଯଦି ଭିଡ଼ିଓ ଯଦି ଭଲ୍ ଲାଗଲା ତ ମୋର୍ ଚ୍ୟାନେଲ୍ ଲାଇକ୍ କରନ୍, କମେଣ୍ଟ କରନ୍ ଆଉ ସବସ୍କ୍ରାଇବ୍ କରବାଟା କେବେ ବି ନାଇଁ ଭୁଲବେ ଆପଣମାନେ। ଆଉ କମେଣ୍ଟ କରବାଟା କେବେ ବି ନାଇଁ ଭୁଲବେ, କାଏଁ ଯେ କି ଆପଣମାନଙ୍କର ଗୁଟେ ଗୁଟେ କମେଣ୍ଟ ଆମକେ ବହୁତ ମୋଟିଭେସନ୍ ମାନେ ଦେସି ଏ। So please, if you like my videos, don't forget to like, comment and yes, subscribe my channel Graduate Auto Wala. Okay friends, ଆଜି ଲାଗି ଏତ୍କି। ଖୁସିରେ ରୁହନ୍, ମଜାରେ ରୁହନ୍, ଆଉ ଆଗକେ ଅଛେ ଆପଣମାନଙ୍କର ହୋମଗାର୍ଡ ରିଲେଟେଡ୍ ଭିଡ଼ିଓ ମାନେ ଆପଣମାନକେ ବନେଇ କରି ଛାଡ଼ବି ହେ। ତ ଆଗକେ ଅଛେ ମେରିଟ୍ ଲିଷ୍ଟ, ମେରିଟ୍ ଲିଷ୍ଟକେ ୱେଟିଂ କରିଥିଅନ୍, ଆପଣମାନେ ଟିକେ ଖୁସି ହେଇଯାଅନ୍। ମାନେ ସେ ଚିନ୍ତାରେ ରହିକରି ମାନେ ୱରିଡ୍ ହେବାର୍ ନାଇଁ ନା, ଆପଣମାନକେ ଟିକେ ଖୁସ୍ କରବା ଲାଗି ଭିଡ଼ିଓ ବନାଲି। ତ ଭିଡ଼ିଓ କେନ୍ତା ଲାଗଲା ଆପଣମାନେ କମେଣ୍ଟ କରି କରି କହିବେ। ତ ଇଟା ଥିଲା ଆଜିର ବ୍ଲଗ୍, ମିଲମା ଆମର ଏନାଦର ବ୍ଲଗ୍ରେ। Bye bye.